କେତେ ଦିନର୍ ପରେ ମତେ ମିଲିଗଲା। ହଁ ଫ୍ରେଣ୍ଡ ମାନେ, କେତେ ଦିନର୍ ପରେ ମତେ ମିଲିଗଲା। ଆର୍ କାଣା ମିଲିଗଲା ଆପଣମାନେ ଜାନିଛନ୍? ନାଇଁ ଜାନେ। ଭିଡିଓକେ ସ୍କିପ୍ ନାଇଁ କରୁନ୍ ଆର୍ ଖାଲି ଦେଖତେଲ୍ ଦେଖତେଲ୍ ମାଡ଼ି ଚାଲୁନ୍ ଯେ ଦେଖି ପାରବେ ଆଗକେ କାଣା ମତେ ମିଲିଗଲା। ହଁ ଫ୍ରେଣ୍ଡ ମାନେ, ରିଏଲି ମତେ ମିଲି ଯାଇଛେ। ତ ଫ୍ରେଣ୍ଡ ମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ହେଇକିରି ଥିବେ। ଆମେ ବି ଭଲ୍ ହେଇକିରି ଅଛୁଁ। ଆଉ ଆଜି ହଉଛେ ମୋର୍ ଝିଅର ବାର୍ଥଡେ। ହଁ ଫ୍ରେଣ୍ଡ ମାନେ, ଆଜି ହଉଛେ ମୋର୍ ଝିଅର ବାର୍ଥଡେ। ଆଉ ଇ ଭିଡିଓଟା ନା ମୁଇଁ ବହୁତ ମିନିମମ୍ ହେଇଗଲାନ 2 ବର୍ଷ ଆଡ଼େ ଇ ଭିଡିଓଟା ମୁଇଁ କରିଥିଲି, କିନ୍ତୁ ମୁଇଁ ପୋଷ୍ଟ ନାଇଁ କରିଥି। ପୋଷ୍ଟ କରବାର ବି କାରଣଟେ ଅଛେ, ଆପଣମାନକେ ଖାଲି ମୁଇଁ ଲାଷ୍ଟରେ କହେମି। ଆଉ ଦେଖ, ଯେହେତୁ ମୁଇଁ ଭିଡିଓଟା ବନେଇ ଦେଇଛେଁ, ଇହାଦେ ବି ମୋର୍ ଲାଗି ତାଜା ହେଇକିରି ଅଛେ। କେନ୍ତା ବେଲେ, ଇହାଦେ ଯେତେବେଲେ ମୁଇଁ ଭିଡିଓଟା ଦେଖୁଛେଁ ନି କେଁ, ମତେ ବି ଲାଗୁଛେ କି କାଶ୍ ଇ ଦିନ୍ ଫେର୍ ଥରେ ପଲେଇ ଆତା କେଁ, ଆର୍ କାଶ୍ ଏନ୍ତା ଥିଲା କେଁ ସେ ଦିନ୍, ହେନ୍ତା ମୋର୍ ମନେ ନା ଇଆଡ଼୍ ସିଆଡ଼୍ କଥା ଭାବି ହଉଛେ, ଯେତେବେଲେ ମୁଇଁ ଭିଡିଓ ଆପଣମାନଙ୍କର୍ ନିକେ ଟିକେ ସେୟାର କରୁଛେଁ, ଆରୁ ଭିଡିଓରେ ଦେଖି ଦେଖି ଭଏସ୍ ରେକର୍ଡଟା ଦଉଛେଁ ବେଲେ ମୋର୍ ଦିଲ୍ରେ ହେଟା ହି ଭାବୁଛେଁ। ଆର୍ ଦେଖ, କେତେ ସୁନ୍ଦର କ୍ୟୁଟ୍ ହେଇଯାଇଛେ ମୋର୍ ଝିଅ। ଆଉ ଇ ଝିଅଟା ନାଇଁ କହନ, ଯେନ୍ ଖୁଜ୍ ଖୁଜ୍ ଇହାଦେ ହଉଛେ ଯେ ଆପଣମାନେ ବି ଜାନୁଥିବେ, ଦେଖୁଥିବେ ତାର୍ ଭିଡିଓ ବେଲେ। ତ ଫାଇନାଲି ଦେଖ, ମୁଇଁ ତ ଅବସ୍ଥା କେଚେଡ଼ା ହେଇକିରି ଥିଲି, ଆଉ ଇହାଦେ ମୁଇଁ ଫେର୍ ରେଡି ହେଇଗଲି। ଆରୁ ଆମର୍ ଘର୍ ଟିକେ ନୂଆ ନୂଆ ଟିକେ କଲର୍ ପୁଟି ଟିକେ କରିଥିଲୁ ବୋଲିକିରି ଆମର୍ ଘର୍ ଟିକେ ଇଆଡ଼୍ ସିଆଡ଼୍ ସାମାନ୍ ପତର୍ ବିଖରା ଫିଖରା ହେଇକିରି ପଡ଼ିଥିଲା। ହେଲେ ବି କାଁ କର୍ମା, ଯଦି ବି ହେ ଟାଇମ୍କେ ଯାହାର୍ ବାର୍ଥଡେ ବି ହଉଛେ, ନାଇଁ ବାର୍ଥଡେ ମନେଇକିରି କିଛି କାମ୍ ନାଇଁ ଦିଏ। କାଁ କରି ଇହାଦେ ଛୁଆମାନଙ୍କର୍ ଲାଗି ତାଙ୍କର୍ ବାର୍ଥଡେ ହି ଇମ୍ପୋର୍ଟାଣ୍ଟ। ଆମର୍ ବେଲାକେ ବାର୍ଥଡେ କାଣା, କେନ୍ଟା କାଣା କିଛି ନାଇଁ ଜାନି ପାରୁଥିଲୁ। ମୋର୍ ମାକେ, ମା ଗୋ, ମୁଇଁ କେଭେ ଜନମ୍ ହେଇଛେଁ ବେଲେ, ମୋର୍ ମା ମୁଇଁ ନାଇଁ ଜାନି କେଭେ ଜନମ୍ ହେଇଛେଁ, କାରଣ ମୋର୍ ମା ବି ପଢ଼ା ଲେଖା ନାଇଁ ସେ। ଆର୍ ଆଗ କାଲର୍ ଲୁକେମାନେ ତ କହୁଥିଲେ କି ସେ ଦିନ ଜନମ୍ ହେଇଛ, ସେ ଦୁର୍ଗା ପୂଜା ବେଲେ, ଏନ୍ତା ବେଲେ, ସେନ୍ତା ବେଲେ ବୋଲୁଥିଲେ। କିନ୍ତୁ ମୁଇଁ ସେ ଜିନିଷ ହେବାର୍କେ କେତେବେଲେ ବି ନାଇଁ ଦିଏଁ ମୋର୍ ପୁଅ ଝିର୍ ଉପରେ। କାଏଁଥିର୍ ଲାଗି ବେଲେ ଇହାଦେ ଯଦି ମୁଇଁ ଇ ଜିନିଷକେ ତାଜା ନାଇଁ ରଖ୍ମି, ତ ଆଗାମୀ ଦିନରେ ମୋର୍ ଛୁଆ ପିଲାମାନେ ତାଙ୍କର୍ ବେଲକେ କେନ୍ତା କରି ତାଜା କରବେ? ତ ଫାଇନାଲି ମୋର୍ ଝିର ବାର୍ଥଡେ ଆଜିକା ଏ, ଆର୍ ଇ ଭିଡିଓଟା ଆମେ ବନେଇଥିଲୁ, ଲେକିନ୍ ମୁଇଁ ଆପଣମାନଙ୍କର୍ ନିକେ ପୋଷ୍ଟ କରି ନାଇଁ ପାରୁଥିଲି। ଆର୍ ଯେତେବେଲେ ମୋର୍ ଫୋନ୍ଟା ଇହାଦେ ହ୍ୟାଙ୍ଗ ହେବାର୍କେ ଯାଉଛେ, ମୁଇଁ ଭିଡିଓ ମାନେ ସବୁ ଯେତେବେଲେ ଡିଲିଟ୍ ମାରବାର୍କେ ଯାଉଛେଁ, ଫାଇନାଲି ମୁଇଁ ପାଇଗଲି ରୋଶନୀର ଭିଡିଓ। ତ ଏଇଟା କିନି ଶେଖର୍ ବି ପଲେଇ ଆସ୍ଲେ। ଏକ୍ଚୁଆଲି ଆମେ ବହୁତ ବେଲୁ କେକ୍ କାଟବାର୍ ଥିଲା, କିନ୍ତୁ ଶେଖର୍ ନାଇଁ ଥାଇ। ଆର୍ ଯାହାର୍ ଲାଗି ମାନେ ବାର୍ଥଡେଟା ମନା ହଉଛେ, ସେ ଜଣକ ଯଦି ପାଖେ ନାଇଁ ଥିବା ନି କେଁ, ଭଲ୍ ବି ନାଇଁ ଲାଗେ। ବେଲେ ଆପଣମାନେ ତ ବୁଝି ପାରୁଥିବେ, ଯେ କି ଘରର୍ କମିଆ, ଯେ ମୁଖିଆ, ଯେ ମୁରବୀ, ଯେ କମେଇ ଆନଲେ ଘର୍ ଚଲୁଛେ, ସେତାକେ ଛାଡ଼ିକିରି ଆମେ କେନ୍ତା କରି କେକ୍ କାଟମୁ? ଯେତେ ଯାହା ହେଲେ ବିଲ ଡେରି ହେଲେ ଗଲେ ସେ ତାର୍ ବିନା ଆମର୍ କେକ୍ କଟିଂ କେତେବେଲେ ବି ନାଇଁ ହୁଏ। ଆଉ ଦେଖ, ଫାଇନାଲି ମୋର୍ ଝିଅ ବାର୍ଥଡେ ଇଟା ମନେଇ ଦଉଛେ, ତାର୍ କେକ୍ କଟିଂ ବି ଇହାଦେ ହେବା। ଆଉ ଯେତେବେଲେ ନା ଛୁଆମାନେ ଏକ୍ଲା ଥିସନ୍ ନି କେଁ, ଲୋକ୍ ଯଦି ଘରକେ ପଲେଇ ଆଇଲେ କିନି ତାହାକୁ ଦେଖିକିରି ଟିକେ ତତତମ ହେଇକିରି ମାନେ କେନ୍ତା କେନ୍ତା ହେଇଯାଏସନ୍। ତ ଇ କିନି ନନି ଘାଏ ଘାଏ କିନି ବେଶୀ ଲୋକ୍ ଦେଖଲେ ତାହାକେ ଟିକେ ଭଲ୍ ନାଇଁ ଲାଗେ, ମାନେ ମୋର୍ ପଛେ ପଛେ ଲଟକି ଥିସି ନ, ଇହାଦେ ବି ହେନ୍ତା ହେସି। ତ ଦେଖ, ଫାଇନାଲି ଇହାଦେ ତାର୍ ବାର୍ଥଡେର ସବୁ ମାନେ କରାହେଲା, ଇହାଦେ କେକ୍ କଟିଂ କରାହେବା। ଆଉ କାଏଁଥି ଲାଗି ଗୁଟେ ଯେ କିନି ନନି, ହଁ, ଇ ଯେତେବେଲେ ମାନେ ବେଲୁନ୍ ମାନେ ବି ଫୁଟା ହେଲା ନି କେଁ, ନନି ସେତେବେଲେ ଡରିକିରି ଟିକେ କାନ୍ଦି ଦେଇଥିଲା। ତ ଶେଖର୍ ବି ସେ ଟାଇମ୍କେ ଧରିକିରି ବୁଝେଇ ଦେଇଥିଲେ। ଆର୍ ମୁଇଁ ବେଶୀ ଲୋକକେ ନାଇଁ ଡାକେଁ, ମୁଇଁ ଖାଲି ମୋର୍ ଘରେ ମୋର୍ ପୁଅ ଝିକେ ଧରିକିରି ଭିଡିଓଟା ବନେଇଛେଁ। କାଁ କରି ଇ ଟାଇମ୍ରେ ନାଇଁ କେଁ ମାନେ ଯାତ୍ରା ହଉଥିସି। ଆଉ ଦୁର୍ଗା ପୂଜା ଯାତ୍ରା ହଉଥିସି। ତ ଦୁର୍ଗା ପୂଜା ଯାତ୍ରାରେ ସମସ୍ତେ ତାଙ୍କର୍ ତାଙ୍କର୍ ବିଜିରେ ରହେସନ୍, ତ କେହି ବି ନାଇଁ ଆସନ୍। ସେଥିର୍ ଲାଗି ମୁଇଁ କାହାକେ ବି ନାଇଁ ଡାକେଁ। ଆଉ ଆମର୍ ଘରେ ଘରେ ସମସ୍ତେ ଇଟା ମିଶିକିରି କରିଦେଉଛୁଁ, ଆମର୍ ପାଖର୍ ଆଖର୍ ଛୁଆମାନକେ ଡାକିକିରି। ତ ଏନ୍ତା ଥିଲା ସେ ଦିନ୍। ଆଉ ଇ ଭିଡିଓକେ ଯଦି ମୁଇଁ ଦେଖୁଛେଁ ନି କେଁ, ମତେ ଟିକେ ଇହାଦେ ବି ତାଜା ତାଜା ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ତ ଯେହେତୁ ଭିଡିଓଟା ଇ ଜାଗାରେ ମୁଇଁ କରିଛେଁ, ଆପଣମାନଙ୍କର୍ ନିକେ ଯଦି ମୁଇଁ ସେୟାର ନାଇଁ କଲେ ମତେ ଭଲ୍ ନାଇଁ ଲାଗେ। ତ ଦେଖ, ରୋଶନୀ କେତେ କାନ୍ଦିଦେଲା, ହେନ୍ତା ଏକା କର୍ସି। ତ ଇହାଦେ ଟିକେ ଟିକେ ବଢ଼େଇ ଆସ୍ଲାନ, ଏବେ ଟିକେ ଟିକେ ବୁଝବାର୍କେ ବି ଚେଷ୍ଟା କଲାନ। ଆଉ ଆମର୍ ଘରକେ ଦେଖ କେତେ କୁନୁଆ ଆସିଥିଲେ ଆଉ ଲୋକ୍ ବି କେତେ ଥିଲେ। ତ ଦେଖ, ଫାଇନାଲି ରୋଶନୀ ଇଟା କେକ୍ ଟିକେ ଖାଇ ଦଉଛେ, ତାର୍ ବାପା କେକ୍ ଖୁଏଇ ଦଉଛନ୍। ଆଉ ଏନ୍ତା ହେଇକିରି ଆମର୍ ରୋଶନୀର ବାର୍ଥଡେ ମନାଲୁ। ତ ଫ୍ରେଣ୍ଡ ମାନେ, ମୁଇଁ କହେମି ବେଲେ ଇ ଭିଡିଓଟା ନେଇକେଁ କେନ୍ ଜାଗାନ ରହିଯାଇଥିଲା ଯେ କିନି ମୁଇଁ ନାଇଁ ପାଉଥେଁ। ତ ମୁଇଁ ଯେତେବେଲେ ଭିଡିଓଟା ଦେଖଲି ଇହାଦେ, ତ ନାଇଁ ଦିଏଁ ବୋଲିକିରି ଭାବୁଥିଲି। ଫେର୍ ଭାବଲି ନାଇଁ, ଚାଲ ଫେର୍ ଘାଏ ଟିକେ ତାୟା କରିଦେମା। ଭିଡିଓ ଯେତେବେଲେ ବି ଦେବ ନୂଆ ହେଇକିରି ରହେବା, ଆଉ ଇ ସ୍ମୃତି ସବୁବେଲେ ସାଇତି ହେଇକିରି ରହେବା। ମୋର୍ ଛୁଆ ବି ଯଦି ଭବିଷ୍ୟତରେ ଦେଖବା ବେଲେ ବି ଜାନି ପାରବା, ଯାହା ବି ହଉ ଟିକେ ଅଛେ, ମୋର୍ ମା ମୋର୍ ବାର୍ଥଡେ ମନେଇଥିଲେ, ମାନେ ମୋର୍ ବାପା ବି ବାର୍ଥଡେ ମନେଇଥିଲେ ବୋଲିକିରି। ତ ସେଥିର୍ଲାଗି ମୁଇଁ ଭିଡିଓକେ ଇଟା ଦଉଛେଁ। ଇ ଭିଡିଓ ହଉଛେ 2 ବର୍ଷର୍ ଆଗର୍ ଭିଡିଓ ଏ। ଇଟା ଫାର୍ଷ୍ଟ, ମାନେ ହଁ, ବୋଧେ ସେକେଣ୍ଡ ବର୍ଥଡେ ବୋଧେ, ହଁ, ସେକେଣ୍ଡ ବର୍ଥଡେ ବେଲର୍ ଭିଡିଓ ଇଟା। ଆଉ